ସମକୁ ମୋର୍ ଜୁହାର୍। ରାନୀ ସଞ୍ଜୟ କିଚେନ୍ ଚ୍ୟାନେଲ୍ ଆଣ୍ଡ ବ୍ଲଗ୍‌କେ ଆପଣମାନଙ୍କୁ ବହୁତ୍ ବହୁତ୍ ସ୍ୱାଗତ୍। ଆଜି କର୍ଲା ଆରୁ ରାଏସ୍‌କଡ଼ା ଶାଗ୍‌ର ଚୋକେଲ୍ କର୍ମା। ଦିହର୍ ଲାଗି ବହୁତ୍ ଭଲ୍, ଖାଏବାର୍ ଲାଗି ବି ବହୁତ୍ ଭଲ୍ ଲାଗ୍ସି। ତ ଆସୁନ୍ ବନାମା। ଇଟା ମୁଇଁ ଶାଗ୍ ଆର୍ କର୍ଲା ନେଇଯାଇଛେଁ, କର୍ଲାକେ ମୁଇଁ ଟିକେ ସିଝେଇ ଦେଇଛେଁ। ଏବେ ଏଥିରେ ପେଷ୍ଟଟେ ବନାମା। ଗୁଟେ ଗ୍ରାଇଣ୍ଡର୍ ଜାର୍‌ଟେ ନେମା, ଦୁଇଟା କଞ୍ଚା ମିର୍ଚା ନେମା, ସିଝାଲା କର୍ଲା ଦେଇଦେମା। ଏବେ କର୍ଲାକେ ଟିକେ ସିଝେଇ ଦେଲେ ପିତା ଅଂଶ ପଲେଇ ଯାଏସି। ତ କର୍ଲା ଦେଇଦେମା। ତାପରେ ଏବେ ଲେସୁନ୍ ଦେମା, 10ରୁ 12 କୋଲା ଲେସୁନ୍। ତାପରେ ଏବେ ଶାଗ୍ ଦେଇଦେମା, ରାଏସ୍‌ଖଡ଼ା ଶାଗ୍। ଏବେ ପାଣି ଟିକେ ଦେମା ଆର୍ ଇଥିରେ ପେଷ୍ଟଟେ ବନାମା। ବେଶୀ ପାଣି ନି ଦେବେ, ମସଲା ଯେନ୍ତା ବାଟ୍ସୁଁ ଏନ୍ତା ଏକା ବାଟ୍ବେ ଚିକନ୍ କରି। ତ ଏବେ ପେଷ୍ଟ ରେଡ଼ି ହେଇଗଲା। ଏବେ ଏଥି ଆମେ ଦେମା ଚାଉଲ୍‌ର ଗୁଣ୍ଡ 1 ଚାମୁଚ୍, ତାପରେ ବେସନ୍ 1 ଚାମୁଚ୍ ଦେମା। ହଲ୍‌ଦି ପାଉଡର୍ 1 ଚାମୁଚ୍ ଦେଇଦେମା। ଲଙ୍କା ପାଉଡର୍ 1 ଚାମୁଚ୍ ଦେଇଦେମା। ସ୍ୱାଦ୍ ଅନୁସାରେ ନୁନ୍ ଲଗେଇଦେମା ଏବେ। ଆରୁ ଏଟାକେ ମିଶେଇଦେମା। ଏନ୍ତା ସବୁକେ ମିଶେଇଦେମା। ଆର୍ ଏବେ ପାଣି ଦେମା। ଆମେ ଚୋକେଲ୍ ଯେନ୍ତା ବନାସୁଁ ପିଠଉ, ହେନ୍ତା ଏକା କରବେ। ବେଶୀ ମୁଟା ନି କି ବେଶୀ ପତଲା ନି, ଯେନ୍ତା ଚୋକେଲ୍‌ଟା ଆମର୍ ଉଟ୍କିବା, ହେତ୍କିରି ରଖ୍ମା। ତ ମୁଇଁ ପାଣି ଦେଇ ଦେଇକରି ଏଇଟା ମିଶେଇଦେନି। ଆରୁ ଏବେ ଏଇଟାକେ ଭଲ୍ କରି ମିଶେଇଦେମା। ଏତ୍କିରି ରଖ୍ବେ। ବେଶୀ ପତଲା କଲେ ବି ଚୋକେଲ୍‌ଟା ଆମର୍ ନି ଉଟ୍କି। ତ ଏବେ ମୁଇଁ ତାୱାଟେ ଗରମ୍ କରିଦେଇଥିନି ଏଇଟା, ତାୱା ବି ଆମର୍ ଗରମ୍ ହେଇଗଲାନ ଏଇଟା। ଏବେ ତେଲ୍ ଟିକେ ଲଗେଇଦେମା। ଏବେ ପିଠଉକେ ଦେଇଦେମା। ତାୱା ଆମର୍ ପୁରା ଗରମ୍ ହେଇଗଲାନ। ଗରମ୍ ହେଲେ ଦେବେ ପିଠଉ। ତାୱାଟା ପୁରା ଗରମ୍ ହେଇଗଲାନ। ତ ଗୁଟେ ଗୁଟେ ଚାମୁଚ୍ ଏନ୍ତା ରୁକିଦେମା, ଆର୍ ଗୁଟେ ସାଇଡ୍ ହେଲେ ଆର ସାଇଡ୍‌କେ ଉଲ୍ଟାମା। ଏଟା ଟିକେ ଟାଇମ୍ ଲାଗ୍‌ବା, ହରବରେ ନି ଉଟ୍କେଇ ଦେବେ, ନି ହେଲେ ଫାଟିଯିବା ସବୁ। ତ ଏବେ ତାର୍ ଉପରେ ଆଉ ଟିକେ ଟିକେ ତେଲ୍ ଦେଇଦେମା। ତେଲ୍ ଟିକେ ଟିକେ ତାର୍ ଉପରେ ଦେଇଦେମା। ଗୁଟେ ସାଇଡ୍ ହେଇଗଲାନ, ଆର ସାଇଡ୍‌କେ ଏବେ ଉଲ୍ଟେଇ ଦେମା। ରେଡ଼ି ହେଇଗଲା ଆମର୍ କର୍ଲା ଆରୁ ରାଏସ୍‌କଡ଼ା ଶାଗ୍‌ର ଚୋକେଲ୍। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you for watching.